ହାଇ ଫ୍ରେଣ୍ଡସ୍, ଜୁହାର ଜୟ ମା ଦର୍ଶନୀ। ଆପଣମାନେ ସବୁ କେନ୍ତା ଅଛନ୍? ମୁଇଁ ଆଶା କରୁଛେ ଆପଣମାନେ ସବେ ଭଲ୍ ଥିବେ। ମୁଇଁ ବି ପୁରାପୁରି ବହୁତ ଭଲ୍ ଅଛେ। ଆମେ ଗାଧି ପାଧି କରି ଅଛୁଁ ମନ୍ଦିର। ଆଜି ହେଲାନ 2024 1 ତାରିଖ। Happy New Year friends. ସବକର୍ ଦିନ କାଲ ଭଲ୍ ଯାଉ ଆଜିଠାନୁ। ଦେଖୁନ୍, ମନ୍ଦିର ପୂଜା ପାଠ କଲାଟା ଭିଡିଓ ଟିକେ ଟିକେ କରିନି, ଦେଖିବେ। ରାଧେ ରାଧେ ରାଧେ। ଫ୍ରେଣ୍ଡସ୍, ଆମେ ମନ୍ଦିର ଯାଉଛୁ ପୂଜା କରି କରି। ଚାଲୁନ୍, ଭଲ୍ ଲାଗୁଛି। ହାଇ ଫ୍ରେଣ୍ଡସ୍, ଜୁହାର ଜୟ ମା ଦର୍ଶନୀ। ଆପଣମାନେ ସବୁ କେନ୍ତା ଅଛନ୍? ମୁଇଁ ଆଶା କରୁଛେ ଆପଣମାନେ ସବୁ ଭଲ୍ ଥିବେ। ମୁଇଁ ପୁରାପୁରି ବହୁତ ଭଲ୍ ଅଛେ। ଦେଖୁନ୍, ଆମେ ଅଛୁଁ ବନମାଲି ପିଲା, ସେ ଦୁଇ ଲୋକ ଆଉ କାହାକେ ନି ଆନବାର୍। ଚାଲୁନ୍, ଆପଣମାନଙ୍କର ସାଙ୍ଗେ ସେୟାର କରମି ନୂଆବରଷ ଦିନର ନଜାରା। ବହୁତ ଭିଡ଼ ଅଛନ୍ କେରେ। ଦେଖୁନ୍ ଫ୍ରେଣ୍ଡସ୍, ଆମେ ପହଞ୍ଚି ଫ୍ରେଣ୍ଡସ୍, ବହୁତ ଭିଡ଼ ପୁରା ଅଛେ, ବାବୁ ପୁରା ପରେଶାନ କରୁଛେ, ବହୁତ ସାରା ଭିଡ଼ ଅଛେ। ମନକେ ଲାଗଲା, ଖାନା ପିନା ହଉଛେ, ଦେଖୁନ୍ ଆମର। ତ ବେଶୀ ଟାଇମ୍ ଲଗେଇ ଦଉଛନ୍, ପୁରା 1 ଘଣ୍ଟା ଲଗେଇ ଦଉଛନ୍ ଆସବାର୍ ଲାଗି। ଇଟା ସକାଲେ ମୁଇଁ ମନ୍ଦିର୍ ଯାଇଥିନି, ଶ୍ୟାମ ମନ୍ଦିର୍, ଆମର୍ ଘଟଶ୍ୟାମ ମନ୍ଦିର୍ ନି ଅଛେ କେଁ, କଣ୍ଟାବାଞ୍ଜି ଇ କେବି କଲେଜର ଆଗ୍କେ। କଣ୍ଟାବାଞ୍ଜି ଲୋକ୍ ତ ଜାନିଥିବେ, ବାହାରର୍ ଲୋକକେ କହିଦଉଛେଁ। ଦେଖୁନ୍, ଇଟା ଘାଟବାଲି ବାବାରଟା ଫଟୋ ଘିଚିଛେ ମୁଇଁ, ଆଉ ବାବୁ ସବେକର୍ ଫଟୋ ମାନେ ଦେଇଛେ। ଆଉ ଇଟା ବନମାଲି ପ୍ଲେସ୍ ଗଲାଟା ରାତି ବି ଫଟୋ ନେଇ ପକେଇଛେ ମୁଇଁ। ମୁଇଁ, ରାଖୀ, ବାବୁ ଯାଇଥିନୁ। ମନୀଷ ତ ଶୁଇ ଦେଇଥିଲା, ଆର୍ କେନ୍ ବି ନି ଯାଇ। ତ ଆମେ ଦୁଇ ଲୋକ୍ ଗନୁ, ଏନ୍ଜୟ କର୍ନୁ ଆର୍ ପଲେଇ ଆସ୍ନୁ। ବେଶୀ ଟାଇମ୍ ଲଗାଲେ, ବେଶୀ ଭିଡ଼୍ ଥିଲା, ଭିଡ଼୍ ଦିନେ ନି ଯିବାର୍ କଥା। ତ ଚାଲୁନ୍, ଭଲ୍ ଲାଗଲେ ଲାଇକ୍ ଆଣ୍ଡ ସେୟାର, ସବସ୍କ୍ରାଇବ୍ କରବା। Happy New Year.